ସବକେ ଜୁହାର। ଆଜି ଚାଲନ୍ ବନାମା ଓଡ଼ିଆ ମାନଙ୍କର ସମସ୍ତଙ୍କର ପ୍ରିୟ ଡାଲମା। ଆଉ ଦେଖ, ସୁନ୍ଦର ଦିଶୁଛେ ଡାଲମା। ଆଉ ଆପଣ ମାନେ ମୋର୍ ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା କାଜେ ନେଇ ଭୁଲବେ। ଆଉ ଆପଣ ମାନଙ୍କର ଲାଇକ୍, ସେୟାର, ସବସ୍କ୍ରାଇବ୍ ଦେଖିଲେ ମତେ ବହୁତ ଖୁସି ଲାଗ୍ସି। ଆଉ ଏଟା ଦେଖନ୍, ପ୍ରେସର କୁକରରେ ପାଣି ବସେଇ ଦେଇଛେଁ। ଆଉ ଏଟା ଘରର୍ ରେହେଲ୍ ଦାଏଲ୍କେ ଧୋଇଦେଲି ଦୁଇଥର, ଘରେ ଭାଜି କରି ରଖିଥିଲି ରେହେଲ୍ ଦାଏଲ୍। ଆଉ ଏଟା ଦୁଇଥର ଧୋଇଦେଲି, ଆଉ ଏଟା ପାଣିରେ ପକେଇଦେଲି। ଆଉ ଏବେ ହଲ୍ଦି ଅଧା ଚାମଚ ପକେଇଦେଲି, ଆଉ ନୁନ୍ ସ୍ୱାଦ ଅନୁସାରେ ନୁନ୍ ପକେଇଦେଲି। ଆଉ ଏଟାକେ ଏବେ ବନ୍ଦ କରିଦେମା। ଆଉ ତିନ୍ ଚାର୍ ହୁଇସିଲ୍ ଆସ୍ଲା ତକ୍ ଏଟାକେ ବସାମା, ଆଉ ହାଇ ଫ୍ଲେମ୍ରେ ଏକା ରଖ୍ବେ। ଆଉ ଏଟା ଦେଖନ୍, ପାଣି ବାହାରକେ ବାହାରି ଆସିଛେ, ପ୍ରେସର କୁକରର ଢକ୍କନରେ ଲାଗି ଯାଇଛେ ହଲଦିଆ ହଲଦିଆ ହେଇକରି। ଏଥିରେ ତେଲ୍ ଅଧା ଚାମଚ ଦେବାର୍ ଲାଗି ମୁଇଁ ଭୁଲି ଗଲି। ଆପଣମାନେ ଚାହିଁଲେ ତେଲ୍ ଟିକେ ପକେଇଦେଲେ ଏଟା ପାଣି ବାହାରି ନାଇଁ ଆସେ। ଆଉ ଏଟା 90% ଡାଲି ସିଝି ଗଲାନା। ଆଉ ଏଥିରେ ନିଜର ପସନ୍ଦ ଅନୁସାରେ ପରିବା ପକେଇବେ। ଆଉ ଦେଖନ୍, ଏଇଟା ମୁଇଁ ପକେଇଥିଲି ମାଖନ୍, ଆଉ ମୁନଗା, ବାଇଗଣ, କଦଲୀ, ଆଲୁ, ଏସବୁ ଟିକେ ଟିକେ କାଟିକରି ପକେଇଥିଲି ଏଇଟା। ଆଉ ଏବେ ବନ୍ଦ କରିକରି ଗୁଟେ ହୁଇସିଲ୍ ଦେବାର୍ ତକ୍ ଏଟାକେ ରଖ୍ମା। ଗୁଟେ ହୁଇସିଲ୍ ଏକା ଦେଲେ ଭଲ୍ ହେଇଯାଏସି, ନାଇଁ ତ ବେଶୀ ଯଦି ଟାଇମ୍ ରଖିଦେମା ବେଲେ ସବୁ ପରିବା ବିଲି ବୁଲା ଯିବା। ପରିବା ବିଲି ଗଲେ ଭଲ୍ ନାଇଁ ଲାଗେ ଡାଲମାରେ, ଟିକେ ଟିକେ ଗୋଟା ଗୋଟା ଥିଲେ ଭଲ୍ ଲାଗ୍ସି। ଆଉ ଦେଖନ୍, ଏବେ ଏଟା ସବୁ ସିଝି ଯାଇଛେ। ତ ଚାଲନ୍, ଏବେ ଗୁଟେ ପ୍ୟାନ୍ ବସେଇଦେମା। ଆଉ ଏଥିରେ ତେଲ୍ 1 ଚାମଚ ଦେଇଦେଲି। ଆଉ ତେଲ୍ ଗରମ ହେଲା ପରେ ଏଟା ଜିରା ଟିକେ ଫୁଟେଇଦେଲି। ଆଉ ଶୁଖ୍ଲା ମିର୍ଚା ଦୁଇଟା ପକେଇଦେଲି। ଆଉ ଏଟା ହିଙ୍ଗ ଟିକେ ଦେଇଦେଲି। ହିଙ୍ଗ ଦେଲେ ଭଲ୍ ବାସ୍ନା ଦେସି ଡାଲମାରେ, ମତେ ଭଲ୍ ଲାଗ୍ସି। ଆପଣମାନେ ହିଙ୍ଗ ପକାସନ୍ କି ନାଇଁ ପକାନ୍? ଯଦି ନାଇଁ ପକାନ୍ ବେଲେ ପକାଇବେ, ଦେଖିବେ କେତେ ବହୁତ ବଢ଼ିଆ ଲାଗ୍ସି। ଆଉ ଅଦା 1 ଇଞ୍ଚ କୁରିକିନା ରଖିଥିଲି ଏଇଟା, ଆଉ ଏଇଟା ପକେଇଦେଲି ଆଉ ଭାଜିଦେଲି। ଆଉ ଟମାଟୋ ଦୁଇଟା, ମିଡ଼ିୟମ୍ ସାଇଜ୍ର ଟମାଟୋ ଦୁଇଟା କାଟିକରି ରଖିଥିଲି, ଆଉ ଏଇଟା ମିଶେଇକରି ଘାଣ୍ଟି ଘାଣ୍ଟା ଦେଲି ପକେଇକରି। ଆଉ ଏଇଟା ନୁନ୍ ଟିକେ ଦେଇଦେଲି। ଡାଲିରେ ତ ଲୁନ୍ ପକେଇଥିଲୁଁ, ତ ହେଥିର୍ ଲାଗି ଏଥିରେ ଟିକେ ଦେଖିକରି ନୁନ୍ ପକାବାକେ ପଡ଼ବା, ଟିକେ ଭଲିଆ ଦେଇଦିଛେଁ। ଆଉ ଏଇଟା କାଶ୍ମୀରୀ ଲାଲ୍ ମିର୍ଚା ଗୁଣ୍ଡ ଟିକେ ଭଲିଆ ଦେଇଦେଲି, ଟିକେ ଭଲ୍ ଦିସ୍ବା ଡାଲମାରେ, ଟିକେ କଲର୍ ଆସ୍ବା ବୋଲିକରି। ଆପଣମାନେ ଚାହିଁଲେ ପକେଇବେ, ନାଇଁ ହେଲେ ନାଇଁ। ନାଇଁ ପକାଲେ ବି ହେନ୍ତା କିଛି ପକେଇବାର୍ ନାଇଁ ନା। ଆଉ ଏଟାକେ ଏଥିରେ ଡାଲିରେ ପକେଇଦେଲି। ଡାଲିରେ ପକେଇଦେଲି, ତାରପରେ ଘାଣ୍ଟି ଘୁଣ୍ଟା ଟିକେ ଦେମା। ଏଟା ସବୁ ଦେଖୁନ୍ ମିଶିଗଲା, ସୁନ୍ଦର ଦିଶଲା। ଡାଲିରେ ପକେଇଦେଲାକେ ଏଟା ଯେନ୍ ପ୍ୟାନ୍ରେ ଭାଜିଥିଲି, ତାକେ ପାଣି ଟିକେ ଦେଇଦେଲି ଆରୁ ଟିକେ ମିଶେଇଦେଲି। ଘାଣ୍ଟି ଘୁଣ୍ଟା ଦେଲି, ବେଶୀ ନାଇଁ ଘାଣ୍ଟବେ, ବିଲି ଯିବା। ବେଶୀ ଘାଣ୍ଟି ଘୁଣ୍ଟା ଦେଲେ ସବୁ ପରିବା ବିଲି ଯିବା। ଏଟା ଆମର୍ ଡାଲମା ରେଡି ହେଇଗଲା ନା। ଏବେ ଏଥିରେ ଭାଜଲା ଜିରା ଗୁଣ୍ଡ 1 ଚାମଚ ପକେଇଦେଲି। ଜିରା ଗୁଣ୍ଡ ପକାଲେ ବାସ୍ନା ଦେସି, ଭଲ୍ ବାସ୍ନା ଆଏସି। ଏଥିରେ ତ କିଛି ମସଲା ମସଲି ନାଇଁ ପଡ଼େ। ଏଟା ଧନିଆ ପତ୍ର କାଟିକରି ରଖିଥିଲି, ଏଟା ପକେଇଦେଲି। ଏବେ ଆମର ରେଡି ହେଇଗଲା ଆମର ଡାଲମା। ତ ଆପଣମାନେ କେନ୍ତା କେନ୍ତା କରି ଡାଲମା ବନେଇସନ୍, ମତେ କମେଣ୍ଟରେ ଜଣେଇବେ। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। Thank you.